ମୂକଂ କରୋତି ବାଚାଳଂ ପଙ୍ଗୁଂ ଲଙ୍ଘୟତେ ଗିରିଂ, ଯତ୍କୃପା ତମହଂ ବନ୍ଦେ ପରମାନନ୍ଦ ମାଧବ। ଯେତେବେଲେ ପ୍ରଭୁଙ୍କର କୃପା ହେସି, ଗୁଟେ ମୂକ ବି ଗୀତ୍ ଗାଇ ପାରସି, ଗୁଟେ ଛୁଟା ଗୁଟେ ବି ପର୍ବତ ଚଢ଼ି ପାରସି। ହେନ୍ତା ଯେତେବେଲେ ମା ସରସ୍ୱତୀଙ୍କର କୃପା ହେସି, ଗୁଟେ କଳାକାର ସବୁ ଜାଗାନ ତାର୍ କଲାରେ ଆଗକେ ବଢ଼ି ପାରସି। କଲା ବେଲେ ତ ବହୁତ ପ୍ରକାର କଲା ଅଛେ। ତ ଆମେ ଆଜି ପାଇଛୁଁ ଏନ୍ତା ଜଣେକେ, ଯେ କି ଖଜନିରେ ତ ପାରଙ୍ଗମ, ତାର୍ ସାଙ୍ଗେ ସାଙ୍ଗେ ଆଗ କରୁଥିଲେ ପରେ ଦଣ୍ଡ ନୃତ୍ୟ, ଯେନ୍ଟା କି ଆଜିକାଲି ଧୀରେ ଧୀରେ ଲୁକି ବସୁଛେ। ଆମେ କଲା କେନ୍ତା କରି ବଞ୍ଚାମା, କଲାକାର କେନ୍ତା କରି ବଞ୍ଚାମା, ସେ ଦିଗେ ଆମେ କାମ କଲେ ଆମର୍ ସଂସ୍କୃତିଟା ବଞ୍ଚି ପାରବା, ଆମର୍ କଲାଟା ବଞ୍ଚି ପାରବା। ସର୍ବପ୍ରଥମେ ଆମେ ଆପଣଙ୍କୁ ଧନ୍ୟବାଦ ଅର୍ପଣ କରି କରି, ଆପଣଙ୍କୁ ଜୁହାର କରି କରି ଆମର୍ ୟୁଟ୍ୟୁବ୍ ଚ୍ୟାନେଲ୍କେ ସ୍ୱାଗତ କରୁଛୁଁ। ପରିଚୟ ଟିକେ ଦେବେ। ମୋର୍ ନାଁ ଚିନ୍ତାମଣି ମହାନନ୍ଦ, ଗ୍ରାମ କଲଗାପାଲି, ବ୍ଲକ ଥାନା ଗାଇସିଲାଟ, ଆଉ ମୋର୍ ଜିଲ୍ଲା ବରଗଡ଼। ଆଜ୍ଞା, ଦଣ୍ଡ ନୃତ୍ୟ। ହଁ। ଲୋକ୍ କହେସନ୍ ଡଁଡ଼ ଭଁଡ଼। ହଁ। କିଛି ଲୋକ୍ ତ ପସନ୍ଦ ବି ନି କରନ୍। ହଁ। କିନ୍ତୁ ଇ ଦଣ୍ଡଟା କେଭୁ ଯେ ହଉଛେ, ଆର୍ ଲୋକଙ୍କର କେନ୍ତା କରି ଭଲ୍ ଲାଗ୍ବା, କଳାକାର କାଣା ସେ ବିଷୟରେ ଧ୍ୟାନ ଦେଲେ ଲୋକକେ ଭଲ୍ ଲାଗିପାରବା, ସେ ବିଷୟରେ କିଛି କହୁନ୍। ଯେ ଦଣ୍ଡ ଯେ ଭଞ୍ଜ ନେସେ, ଇଟା ଗୁଟେ ଆମର ସାଂସ୍କୃତିକ ପରମ୍ପରା। ଆର୍ ଇଥିରେ ଯେନ୍ ରାଧାକୃଷ୍ଣଙ୍କର ପ୍ରେମ ମିଲନଟା ରହିଛେ, ଯୁଗ ଯୁଗ ବ୍ୟାପୀ ରହିଛେ। ପରମାତ୍ମା ଜୀବ ପରମର ସହିତ ରାଧାକୃଷ୍ଣଙ୍କର ସଂଯୁକ୍ତ ଅଛେ ବେଲେ ବି ଏଥି କୌଣସି ପ୍ରକାରର ଭୁଲ ନାଇଁ। ଏହାକେ ବିଭିନ୍ନ ମତରେ ନେଇକିରି ଲୁକ ଯେନ୍ ଦଣ୍ଡ ବଣ୍ଡ ବିଭିନ୍ନ ଆଖ୍ୟା ଦେଇକିରି ପରମାତ୍ମାଙ୍କର ନାଁରେ ଗୁଟେ ଯେନ୍ ଅନାଗତ ଯେନ୍ତା ଲୋକ ଯେନ୍ତା ମୋହିଦେବେ ବୋଲି ଯେନ୍ତା ରସ ରସଦିଆ କଥାବାର୍ତ୍ତା ମାନେ କହିକିରି ଗୁଟେ ଯେନ୍ତାକି ଆମେ ସମ୍ବଲପୁରୀରେ ଭେସଡ଼ିଆ ବୋଲି ନାଇଁ କହିଦଉଛୁଁ। ଏ ସବୁ ନେଇକିରି ଲୋକମାନେ ଆଗକାଳ ଦଣ୍ଡକେ ଭଞ୍ଜ ବୁଲୁଥିଲେ। ଏବେ ଯେନ୍ କଳାକାରମାନେ ବାହାରଲେ, ଦଣ୍ଡକେ ଏନ୍ତା ସରଳରେ ଉପଖ୍ୟାନ କରିକିରି ଆନଲେ ଯେ ଯାହାକି ପୁରା ଆମ ସଂସ୍କୃତି ସହିତ ମିଶି ଯାଇଛେ। ଆର୍ ଇ ଦଣ୍ଡ ଜଗତରେ ଆଜି ଭଞ୍ଜ ନେସେ, ଇ ଦଣ୍ଡ କଳାକାରମାନେ ବହୁତ ଆଗକେ ସୁନାମ ଅର୍ଜନ କରିଛନ୍। ମୁଇଁ ତ ନିଜେ କଳାକାର ହେଲେ ବି ସେ ଭାଇମାନଙ୍କୁ ମୁଇଁ ଅଶେଷ ଅଶେଷ ଧନ୍ୟବାଦ ଦଉଛେଁ। ଆର୍ ଇ ଦଣ୍ଡ ଯେ ଆମର ପୁରୁଣା ସଂସ୍କୃତି ବୋଲିକିରି ମୋର୍ ମନେ ମୁଇଁ ଭାବୁଛେଁ। ଆଜ୍ଞା, ଦଣ୍ଡ କଥା ଯେଲେ ପଡୁଛେ, ଆମେ କୃଷ୍ଣ ରାଧା କଥା ମନେ ପକଉଛୁ। ହଁ। ତାର୍ ସାଙ୍ଗେ ସାଙ୍ଗେ ଇନ ଅଛନ୍ ଚନ୍ଦ୍ରସେନା, ହଁ, ଦୂତୀ, ହଁ, ବାଣୀ, ହଁ, ଏନ୍ତା କରି ଅନେକ ଅଛନ୍। ହଁ। ସେଟା ତ ନାଇଁ ହୁଏ, ବାଣୀ, ଚନ୍ଦ୍ରସେନା, ଦୂତୀ, ଇଟା ନାଇଁ ହେଲେ ନାଇଁ ହୁଏ ରୋଲଟା। ଆଜ୍ଞା। ହଁ। ଇଟା ତ ବୁଝି ହଉଛେ। ହଁ। କିନ୍ତୁ ଇନ ଗୁଟେ ଢୁଲିଆଟେ ରହେସି। ହଁ। ତାଙ୍କର୍ ବିଷୟରେ କଥାବାର୍ତ୍ତା ହେସି। ହଁ। ତ ସେ ଢୁଲିଆକେ ଆପଣ କେନ୍ ହିସାବେ ଦେଖୁଛନ୍ ସେନ? ଧରୁନ୍, ଆଜିକାଲି ଯେନ୍ତା କକ ବୁଲା ବିକାଲି ମାନେ କିଏ ସାଁପ୍ ବାନ୍ଧଲା, କିଏ ଯାଦୁ କଲା, କିଏ କାରିଗରୀ କଲା, ଯେ ସେମାନେ ଯେତେବେଲେ ଗାଁକେ ଆମର ପ୍ରବେଶ କରସନ୍, ପହେଲା ଗାଁର ମଧ୍ୟସ୍ଥଳୀ ଜାଗା କେନ୍ଟା ବୋଲି ସେମାନେ ଲକ୍ଷ୍ୟ କରସନ୍। ମଧ୍ୟସ୍ଥଳୀ ଗାଁକେ ଲକ୍ଷ୍ୟ କଲା ମାତ୍ରେ ଯେନ୍ଟା ମଝ୍ ଥିସି ସେ ଜାଗାରେ ସେନ ତାକର୍ ସମ୍ପୁଆ ହେଲେ ବି ତାର୍ ପେଟି ରଖବା, ଆର୍ ତାର୍ ଗୁଟେ ଡମରୁଟେ ବାହାର କରବା କି ଯେନ୍ ବାଦ୍ୟ ଯନ୍ତ୍ର ବାହାର କଲେ ଲୋକ୍ ଜମା ହେବେ ବୋଲିକିରି ସେଟା ବାହାର କରସି। ତ ସେଇ ଅଭିନୟରେ ଲୋକମାନେ ଆସିକିରି କେନ୍ଟା ରଣା, କେନ୍ଟା ଫୁଚକା, କେନ୍ଟା ଯେନ୍ତା ନାଇଁ ଦେଖେଇକିରି ସେ କିଛି ତାର୍ ବୃତ୍ତି ନାଇଁ କରସି। ଠିକ୍ ସେଇ ଭଳିଆ ରଙ୍ଗମଞ୍ଚର ପ୍ରଥମ ଦଣ୍ଡ କଲାର ଢୁଲିଆ ରହୁଛେ ମୁଖ୍ୟ। ସେ ଢୁଲିଆକେ ଯେନ୍ତା ଆମର୍ ସମୁଦ୍ର ମନ୍ଥନରୁ ଯେନ୍ତା ଚନ୍ଦ୍ର ଜନ୍ମ ହେଲା, ସମସ୍ତେ ସେ ଚନ୍ଦ୍ରକେ ଲକ୍ଷ୍ମୀଙ୍କର ଭାଇ ବୋଲିକିରି ମାମୁଁ ବଲସନ୍। ସେହିପରି ସ୍ତରରେ ସେ ଢୁଲିଆକେ ସମସ୍ତେ ଆମେ ମାମୁଁ ଗୋ ବୋଲିକିରି ରାଧା ବାଣୀ କହେସନ୍। ଭଲ୍ ଲାଗଲା ଆଜ୍ଞା ଆପଣଙ୍କର ଉତ୍ତରଟା। ଯେତେବେଲେ ଦଣ୍ଡ ହେସି, ଆଜ୍ଞା, ବିଭିନ୍ନ ପ୍ରକାର ମନ୍ତ୍ର ପଢ଼ା ହେସି, ହଁ, ବିଭିନ୍ନ ପ୍ରକାର ଦେବୀ ପୂଜନ କରାହେସି। ହଁ। ଆର୍ ପ୍ରାୟ ଦେଖସୁଁ ସଭେ ଶିବଙ୍କୁ, ହଁ, ଡାକୁଥିସନ୍। ହଁ। କୃଷ୍ଣ ସେ ଜାଗାରେ କାହାକେ ଡାକସନ୍, ସେ ବିଷୟରେ କିଛି? କୃଷ୍ଣ ଡାକବାର୍ଟା ଆଜ୍ଞା, ଆମର୍ ଯେନ୍ ଜିନିଷ୍ଟେ ରହୁଛେ, ଧରି ଧରୁନ୍ ଗୁଟେ କଳାକାର ହେଲା, ଗଣେ ନାରାୟଣ ରୁଦ୍ରେ ଅମ୍ବିକେ ଭାସ୍କରେ ତଥା ନ କର୍ତ୍ତବ୍ୟଂ ଭିନଂ ଭିନଂ ନମସ୍ତେ ପଞ୍ଚୁ ଦେବତା, ପଞ୍ଚୁ ଦେବତାକୁ ବନ୍ଧନ କରିଦେଲା। ନାଇଁ? ତାର୍ ଯେନ୍ତା କରବାର୍ କଥା। ଆଉ ତାର୍ପରେ କୃଷ୍ଣ ବି ବାହାରଲା, କସ୍ତୁରୀ ତିଲକ ଲଲାଟ କଜ୍ଜଳଂ ବକ୍ଷସ୍ଥଲେ କୌସ୍ତୁଭ ନାସାଗ୍ରେ ଗଜମୋତିକ ବେଣୁକରେ କଙ୍କଣ ସର୍ବାଙ୍ଗେ ସୁଲଳିତ କାନ୍ତେ ତ୍ୱଂ ଗୋପଦ୍ୱୀପରିବେଷ୍ଟିତ ଶ୍ରୀ ଗୋପାଳ ଚୂଡ଼ାମଣି। ନାଇଁ? ଆଜ୍ଞା। ଆର୍ ତାର୍ ଯଦି ପୟାର ହିସାବରେ ଯଦି ବି ଲୀଳା ହିସାବରେ ଗାଏଲା, ମାନେ ମାତା ସରସ୍ୱତୀ ମୋ କନ୍ତେ ବସ, କହି ବଇ ବନମାଳୀର ହାସ, ଇଟା ଯେନ୍ ମାନେ ଗୀତ୍ ମାନେ ଗାଏସନ୍, ଏନ୍ତା ତ ଦେବାଦେବୀକେ ବନ୍ଦନା କରିକରି ସମସ୍ତେ ଯାଏସନ୍। ଆର୍ କିଏ ଗୁଟେ ବ୍ୟକ୍ତିଗତ ହିସାବେ ଇଥି ତାର୍ ମାନେ ଅନ୍ୟ କୌଣସି ଜିନିଷ୍କେ ନାଇଁ ଆନ। ମୋର୍ ମନେ ଗୁଟେ ପ୍ରଶ୍ନ ଉଠୁଛେ। ହଁ। ସେ କୃଷ୍ଣଙ୍କର ସେ ଯେନ୍ ମୟୂର ଚୁଲ୍ ଆମେ ଯେନ୍ କହୁଛୁଁ, ହଁ। ସେଟା ପ୍ରକୃତରେ କାଣା ଏ, ସେ ବିଷୟରେ ଟିକେ କହିଦେବେ। ଶ୍ରୀକୃଷ୍ଣ ଯେନ୍ ମୟୂର ଚୁଲ୍ ଧାରଣ କଲେ, ସେ ବାବଦରେ କହୁଛୁଁ। ଆଚ୍ଛା, ଠିକ୍ ଅଛି। ଶ୍ରୀକୃଷ୍ଣ ମୟୂର ଚୁଲ୍ ଧାରଣ କରବାର୍, ଶ୍ରୀକୃଷ୍ଣଙ୍କୁ ତ ସମସ୍ତେ ଜାନୁଛନ୍, କଂସବନ୍ଧୀ ଘରେ ଜନ୍ମ ହେଲେ, ଦେବକୀ ଉଦରରେ ବୋଲି ଜାନିଛନ୍। ଆର୍ ସେ ପ୍ରତାପ କଂସର ଦୁଷ୍ଟରେ ଅଷ୍ଟମ ଗର୍ଭଟା ମୋର୍ କେନ୍ତା କରି ବଞ୍ଚି ରହେବା ବୋଲି ଦେବକୀ ମା ତାଙ୍କୁ ମାନେ ଗୋପପୁରରେ ଆନିକରି ତା ଯଶୋଦା ମାକୁ ଦେଇଥିଲେ। ତ ଯଶୋଦା ମାକୁ ଯେତେବେଲେ ଦେଇଥିଲେ, କ୍ଷୀର ନୀର ଦେଇକରି ସେ ପାଳନ କରିଥିଲେ। ମାତା ଯେତେବେଲେ ଗୃହ କାର୍ଯ୍ୟରେ ଆବଦ୍ଧ ରହିକରି, ଯେନ୍ତା ଆମେ ମା, ଆମର୍ ମା ମାନେ ଯେନ୍ତା ଭାତ, ତିଅଣ, ଖିରି, ପୁରୀ ଯେନ୍ତା କରସନ୍, ସେ ଭଳିଆ କରିକରି ରହୁଥିଲେ ବେଲେ, ଏତେବେଲେ ଯେତେବେଲେ ସେ ତ ଯୋଗାରୂଢ଼ ପୁରୁଷ, ଯେତେବେଲେ ମା ଶୋଇ ଦେଇକରି ଯାଅନ୍, ସେତେବେଲେ କାଣା କରେ, ଯେନ୍ତା ତାକର୍ ଛାଇଆ ଅନନ୍ତ ସର୍ପ, ସେ ଆସିକରି ସେ ଭଗବାନଙ୍କର, ଶ୍ରୀକୃଷ୍ଣଙ୍କର ମୁଣ୍ଡରେ ମଜୁର ଚୁଲିଆ ସଦୃଶ ରହିଯାଇଥାଏ। ତ ଇ ଦୃଶ୍ୟ କେତେବେଲେ ମାକୁ ନି ଦୁଶୁଥାଇ, ଦୈବାତ୍ ଦିନେ ମୋର୍ ପୁଅ କେନ୍ତା ଅଛେ, କାନ୍ଦୁଛି କି କେନ୍ତା କରିଛେ ବୋଲି ଦେଖି ଆଇଲେ ବେଲକେ ସେ ଅନନ୍ତ ସର୍ପ ପୁଣି ଶ୍ରୀକୃଷ୍ଣଙ୍କ ମଥାରେ ତାର୍ ମାନେ ଝାଙ୍କିକରି ରଖିଛି। ମା ଡରିଗଲେ, ଏତେ ବଡ଼ ଅହିଗର ସାପ। ସେ ସେନୁ ଡରିକରି ସବୁଦିନ ମୋର୍ ପୁଅକେ ଏନ୍ତା ଏନ୍ତା କରି ଆସିକରି ମତେ ଦେଖଲା, ପଲେଇଗଲା। କାଲକେ ଆସିକରି ମୋର୍ ପୁଅକେ ଦଂଶନ କରିଦେବା କାଁ ବୋଇଲେ ସେ ଯାଇକରି ଦୁର୍ବାସା ଋଷିଙ୍କୁ ଏ ବିଷୟରେ ଜଣାଲେ। ତ ଋଷିକୁ ଯେତେବେଲେ ଜଣାଲେ, ମୋର୍ ପୁଅକେ ଆସିକରି ଏନ୍ତା ଗୁଟେ ସାପ ଯେ ଏନ୍ତା ଏନ୍ତା ରକମ୍ କରୁଛେ ଯେ ଗୋ, କାଲେ କୌଣସି କଥା ହେଲେ ମୋର୍ ପୁଅକେ ସର୍ପ ଦଂଶି ଦେଲେ ମୋର୍ ପୁଅ ନି ବଞ୍ଚେ। ହେ ମୁନିବର, ଦୟା କରିକରି ତୁମେ ଟିକେ କହ ଯେ ମୁଇଁ କେନ୍ତା କରିକରି ମୁଇଁ ସର୍ପ ଦାଉରୁ ବଞ୍ଚମି। ତ ସେଣୁ ଋଷି ବୋଇଲେ, ମା ଯଶୋଦା, ତୋର୍ ପୁଅ କିଛି ନି ହୁଏ, ତୁଇ ମଜୁର ଚନ୍ଦ୍ରିକା ଗୁଟେ ନେଇକରି ତାର୍ ମୁଣ୍ଡରେ ଯଦି ଖୁଚି ଦେବୁ, ସେ ଚୁଲର୍ ପ୍ରସାଦେ ତାର୍ ଖଜ୍ ନିକେ କି ତାର୍ ପଲଙ୍ଗ ନିକେ ସର୍ପ ନି ଆସେ ବୋଲିକରି କହେଲେ। ତ ଦୁର୍ବାସା ଋଷିଙ୍କର ବାକ୍ୟ ଅନୁସାରେ ମା ତାକୁ ମଜୁର ଝାଲ୍ଟେ ଆନିକରି ପିନ୍ଧେଇଦେଲେ। ଆଜ୍ଞା। ପ୍ରକାରାନ୍ତରେ ବି ଆର୍ ବି କେତେ କଥା ଅଛେ। ତ ଜଗତ୍କେ ଶିକ୍ଷା ଦେବାର୍ ଲାଗି ଶ୍ରୀକୃଷ୍ଣ କାହାର ପରଦାରା କରବାର୍ ଲାଗି ନି ଆସି। ତ ଋଷି କହେଲେ, ଯା ନାମେ ମୁକତି ପସରା, ସେ କିମ୍ପା କଲେ ପରଦାରା, ଯାହାର ନାଇଁ ରୂପ ରେଖ, ଗୋପୀଙ୍କି ଦେଲେ ଆତ୍ମା ସୁଖ। 16,000 ଗୋପୀକେ ଜଣେ ଲୋକ୍ ପ୍ରେମ କରବା? ନାଇଁ, ନାଇଁ, ନାଇଁ। ନାଇଁ, ସେ ଅଦ୍ଭୁତ ଲୀଳାମୟ ପୁରୁଷ, ତାଙ୍କର 16 କଳା ଜନ୍ମ ଧରିକି ଯାଇଥିଲେ। ସେଇ କଳାରେ କେନ୍ତା କରି ଜଗତ୍କେ ଶିକ୍ଷା କରବାର୍ ଲାଗି, ମା ଭଉଣୀମାନଙ୍କୁ ପରସ୍ପର ସ୍ନେହ ଦେଖବାର୍ ଲାଗି, ଅତଏବ ସର୍ବପ୍ରଥମେ କହେବାର୍ ଲାଗି ଗଲେ ସେ ଯୁଗାରୂଢ଼ ନିଦା ପୁରୁଷ ଶାନ୍ତି ପ୍ରତିଷ୍ଠା କରବାର୍ ଲାଗି ଯାଇଥିଲେ, ଆର୍ କାହାରିର୍ ସହିତ ଶାରୀରିକ ସମ୍ପର୍କ ରଖବାର୍ ଲାଗି ନି ଆସେ। ଠିକ୍ ଇ ଜାଗାରେ ମଜୁରକେ ଝୁଲେଇ ଦେଇକରି କୁହାଯାଇଛେ, ମଜୁର ଯେନ୍ତା ତାର୍ ମାନେ କୌଣସି ପ୍ରକାରର ସେ ଶାରୀରିକ ସୁଖର୍ ଲାଗି ବଞ୍ଚିତ ରହିଯାଇଛେ। ଶ୍ରୀକୃଷ୍ଣ ମଧ୍ୟ ଏନ୍ତା କାହାରିର୍ ସହିତ ଅସାମାଜିକ କାର୍ଯ୍ୟକଳାପ କରିନି। ତେଣୁକରି ଜଗତ ଜାନବେ ବୋଲି ମଜୁର ତୁଳନାରେ, ମଜୁର ଯେନ୍ତା ପୁଛ ଯେ ଧରଲା, ମୋର୍ ସିରେ ବି ଏନ୍ତା ମଜୁର ପୁଛ ଯେ ଯାଉଛେ, ଜଗତରେ ଏଇ ଜିନିଷ ଜାରି ହଉ ବୋଲିକରି ମୋର୍ ମତରେ ଇଟା ମୁଇଁ ଭାବୁଛେଁ। ଆଜ୍ଞା। ଆଉ ଗୁଟେ ପ୍ରଶ୍ନ ଅଛି ଆଜ୍ଞା କି ଚନ୍ଦ୍ରସେନା, ହଁ। ଚନ୍ଦ୍ରସେନାର ତାର୍ ଆଗର୍ ଜନମ୍ କାଣା ଏ, ସେ ବିଷୟରେ କହେବେ। ଆର୍ ଚନ୍ଦ୍ରସେନା ପ୍ରକୃତରେ କିଏ? ଆରୁ ରାଧା ସାଙ୍ଗେ ସମ୍ପର୍କ କାଣା ଥିଲା? ଦଣ୍ଡ ମାଧ୍ୟମରେ, ଦଣ୍ଡରେ କାଣା ଅଛି ତାର୍ ସମ୍ପର୍କ? ହଁ। ସେ ବିଷୟରେ କିଛି କହେବେ। ହଉ ଯା, ହରିବଂଶରୁ ତାର୍ ମାନେ ଚନ୍ଦ୍ରସେନା ରାଧାର କାଁ ସମ୍ପର୍କ ଥିଲା ବୋଇଲେ। ସମ୍ପର୍କ ବୋଇଲେ ଦେଖୁ, ନାନା ମୁନିଙ୍କର ନାନା ମତ। ଆଜ୍ଞା। ହେଁ? ହଁ। ନାନା ମୁନିଙ୍କର ନାନା ମତ, ନାନାଦି ପ୍ରକାର। ଆଜି ତ ରାମାୟଣ ଝନେ ନି ଲେଖି, ଲେଖିଛନ୍? ନାଇଁ, ନାଇଁ। ମହାଭାରତ ବି ଅକ୍ଷର ଖଣ୍ଡେ ଝନେ ପୂରଣ ନି କରି। ହଁ। ନାନାଦି ପ୍ରକାରର ମୁନିମାନେ ନାନାଦି ଆଖ୍ୟା ଦେଇକରି ନାନାଦି କଥା କହିଛନ୍। ମୋର୍ ମତରେ, ମୋର୍ ଯେତେ ଦୂର ପୌରାଣିକ ମତରେ ଯାହା ମୋର୍ ବର୍ଣ୍ଣିତ ହିସାବେ ଯାହା ବିଶ୍ୱାସ। ଆଜ୍ଞା। ତ ତ୍ରେତୟା ଯୁଗରେ ସମସ୍ତେ ଜାନୁଛନ୍, ମା ସୀତାକୁ ଦଶାନନ ରାବଣ ହରଣ କରି ନେଲା। ହରଣ କରିକି ନେଇକରି ସେ ଅଶୋକା ବାଟିକାରେ ରଖିଲା। ସେ ସୀତାକୁ ଆଏଜ୍ ସ୍ତ୍ରୀ କର୍ମି, କାଏଲ୍ ସ୍ତ୍ରୀ କର୍ମି, ନାନାଦି ସୁନା, ରୂପା, ଲଙ୍କାଗଡ଼ ଦେଖେଇକରି, ପ୍ରଲୋଭ ଦେଖେଇକରି ସେ କେବେ ବି ନାଇଁ ପାରଲା। ସେ ଜଗତର ମା ତାହାକୁ ଆର୍ ବଶ କରି ପାରବା କେଁ? ଲାଷ୍ଟ ଆମକେ ରାମ ସେତୁ ବନ୍ଧ ଯାଇକି ସେ ଦଶଶିରା ରାବଣକେ ମାରିକରି ମହାନ ସଙ୍କଟରେ ଯେତେବେଲକେ ମାତା ଜାନକୀକୁ ଉଦ୍ଧାର କଲେ, ସେ କପିବଲ ନେଇକରି, ଦିନେ ମର୍ଯ୍ୟାଦା ପୁରୁଷ ଭଗବାନ ରାମଚନ୍ଦ୍ର ଚିନ୍ତା କଲେ ଯେ ଇମାନଙ୍କର ଗୁଟେ ଗୁଟେ ପଥର, ଗୁଟେ ଗୁଟେ ଢେକଲ, ଗୁଟେ ଗୁଟେ ଗଛ, ଗୁଟେ ଗୁଟେ ଶାଲ ଗଛ ଆନିକରି ସମୁଦ୍ର ଥି ବାନ୍ଧିକରି କପିମାନେ ମୋର୍ ଲାଗି କେତେ ଦୁଃଖ ପାଇଲେ। ହେଁ? ତ ଆଜି ମୁଇଁ ସୀତାକେ ଆନିଛେଁ, ମୁଇଁ ନେମି ଘରେ ରନ୍ଧନା ଖାଇମି, କାଣା ଖାଇମି କିଛି ନାଇଁ, ଜାମ୍ବବ, ଅଙ୍ଗଦ, ସୁଷେଣ, ଯେତେବେଲେ ମୋର୍ କପି ସୈନ୍ୟ ଅଛନ୍, ଆଜି ସମସ୍ତେ ସୀତାଙ୍କର ହାତେ ତାଙ୍କର ହାତ ପର୍ସନା ଖାଇବେ ବୋଲି ଗୁଟେ ଭୋଜି ଆୟୋଜନ କଲେ। ବୁଝିଲ? ଭୋଜି ଆୟୋଜନ କଲେ ବେଲେ ସେତେବେଲେ କାଣା ହେଇଛେ, ସୁବାସିତ ଶାଢ଼ୀ ପିନ୍ଧିକରି, ଦିବ୍ୟ ଅଳଙ୍କାର, ସେ ତ ନିଜେ ଲକ୍ଷ୍ମୀ ଅନ୍ନ, ପାଞ୍ଚ ମଞ୍ଜନୀ ଦେଇକରି ସମସ୍ତ କପିବଲକୁ ବସେଇକରି ଯେତେବେଲେ ମା ସୁପକ୍ୱ ଅନ୍ନ ଭାବୁଛନ୍, ଆଜ୍ଞା। ଇ ତାଙ୍କର ପରମ ଭକ୍ତ ହନୁମାନ ତା ମାକୁ ଯେତେବେଲେ ଦେଖିଦେଲା, ଆର୍ ତାର୍ ଗୁଟେ କଳ୍ପନା ହେଇଗଲା। ଯେ କଳ୍ପନା ହେଇଗଲା, ସେ ସ୍ତ୍ରୀ ରୂପରେ ଉପଭୋଗ କରମି ବୋଲିକରି ସେ କଳ୍ପନା ନି ହେଇ। ତ ମାତା ସୀତା ଯେନ୍ତା ଆନିକରି ସୁବର୍ଣ୍ଣ ଚାମୁଚରେ ରାମ ଲକ୍ଷ୍ମଣ ସହିତ ଆମର କପିବଲକେ ଯେନ୍ତା ଦଉଛନ୍, ହେନ୍ତା ମୋର୍ ଗୃହିଣୀ ରୂପରେ ରହିକରି ମତେ ମାଙ୍କର ଅନ୍ନ ପରସନା ଯେ ଖାଇତି ବେଲେ ମୋର୍ ଜୀବନଟା ସାର୍ଥକ ହେଇଯେତା ବୋଲି ହେନ୍ତା ଠିକ୍ ଭାବୁଛେ। ପ୍ରଭୁ ରାମଚନ୍ଦ୍ର ହନୁମାନଙ୍କର ମନର କଥା ଜାନି ପାରଲେ। ବାବୁ ବୋଇଲେ, ବତ୍ସ ହନୁମାନ, ତୁମେ ଯେନ୍ ମୋର୍ ସୀତାକେ ଦେଖିକରି ଯେନ୍ କଳ୍ପନାଟା କଲ, ଏତେ ଦୁଃଖ କଷ୍ଟ ଥାଇକରି ତୁମେ ତ ମୋର୍ ଲାଗି କିଛି କରିଛ, ନିଶ୍ଚୟ ତୁମର ଆଶା ପୂରଣ ହେବା ବୋଲିକରି କହିଲେ। ଖୁ, ଭଗବାନ ତ ମୋର୍ ମନର କଥା ଜାନି ପାରଲେ ବୋଇଲେ। ହନୁମାନ ଆର୍ ସେନ ଲାଜେ ହେଇଗଲେ। କିଛି ଲାଜ କୁଲୁକ କରବାର୍ କିଛି ନାଇଁ ନ ବାବୁ। ତମେ ଦ୍ୱାପର ଯୁଗରେ, ଆଜ୍ଞା, ଇ ମୋର୍ ସୀତା ଯା ରାଧା ସ୍ୱରୂପରେ ଜନ୍ମ ନେବେ। ହେଁ? ଆର୍ ତୁମେ ଇନ୍ଦୁସେନା ବୋଲି ତୁମର ବାପା ହେବା, ଗୋପାଳ କୁଲରେ ସେ ଜନ୍ମ ହେଇଥିବା। ତୁମେ ସେତେବେଳକେ ଚନ୍ଦ୍ରସେନା ନପୁଂସକତା ହେଇକରି ଜନ୍ମ ହେବ। ନପୁଂସକତା ଜନ୍ମ ନି ହେଲେ ତମେ ମାନେ ସତୀ ପତିବ୍ରତା ପାଳନ କରି ନି ହୁଏ, ଆର୍ ତମେ ତାକର ଶାଲି ଅନ୍ନ ନି ଖାଇ ପାର। ତେଣୁକରି ନପୁଂସକତା ହିସାବେ ତମକୁ ସ୍ୱାମୀ ରୂପେ ଯେନ୍ ହାତ ପରସନା ପାଇବେ ଆର୍ ଖାଇବ, ତମେ ତୁମର ଇ ଯେନ୍ କଳ୍ପନା କଲ, ତମର କଳ୍ପନାରୁ ମୁଇଁ ତମକୁ ମୁକ୍ତ କରମି ବୋଲି କହିଦେଲି। ଏ ଗୁଟେ ମତ ଯାଉଛେ। ଆଉ ଆର୍ ପ୍ରକାରାନ୍ତରେ ବି ଅନେକ ପୁରୁଷ ଅନେକ ମତ ଦେଇଛନ୍। ତ ବ୍ରହ୍ମାଙ୍କର ପୁତ୍ର ମନୁ ଋଷି। ଆଜ୍ଞା। ମନୁ ଋଷି ଦିନେ ଆକାଶ ଗଙ୍ଗା କୂଲକେ ବୁଲିବାକେ ଗଲେ। ଯେ ସେତେବେଲେ ନୀଲସେନୀ ପାନିକେ ଯାଇଥିଲେ, ଦିବ୍ୟ ସୁନ୍ଦରୀ ଝିଅ। ତ ନୀଲସେନୀକେ ଯେତେବେଲେ ଦେଖିକରି ମନୁ ଋଷିଟା କାମେ ଜର୍ଜର ହେଇଗଲେ। ଦେଖିଲେ କି ସ୍ୱର୍ଗପୁରର ପାର୍ବତୀ, ଇନ୍ଦ୍ରଙ୍କର ସ୍ତ୍ରୀ ଶଚୀ, ରାମଙ୍କର ସ୍ତ୍ରୀ ସୀତା, କୃଷ୍ଣଙ୍କର ସ୍ତ୍ରୀ ରାଧା, ଏଇ ଭଲିଆ ବି ସୌନ୍ଦର୍ଯ୍ୟ ନାଇଁ ଥିବା ତାଙ୍କର ନେତ୍ରକେ ସେ ନୀଲସେନୀ ଦେଖିକରି ମୋହିତ ହେଇଗଲେ। ଆର୍ ପଥ ଉଗାଲିକରି ବଏଲେ, ଲୋ ସୁନ୍ଦରୀ, ତୁଇ କାହାର ଝିଅ, କାହାର ବହ? ସ୍ୱର୍ଗପୁରେ ବି ଏନ୍ତା ଝିଅ ଯେ ନାଇଁ ଥିବେ। ତୁଇ ମତେ ରତିଦାନ ଯଦି ନାଇଁ ଦେବୁ ବଏଲେ ମୁଇଁ ଜୀବନଟା ମୋର୍ ତ୍ୟାଗ କରିଦେମି ବଏଲେ। ତେଣୁ ସେ ନୀଲସେନୀ ବଏଲେ, ଏଡ଼େ ବଡ଼ ବ୍ରହ୍ମବେତ୍ତା ତମେ, ନାରଦ ମୁନି ସହିତ ସମାନ, ତ୍ରିପୁର ଜ୍ଞାତା, ତମେ ଗୁଟେ ଅବଲା ଝିଅକେ ରାସ୍ତା ଅବରୋଧ କରିକରି ଯଦର ବି ତୁମେ ଲାଜ ଭୟ ପକେଇକରି ତୁମେ ମତେ ରତିଦାନ ମାଗୁଛ, ତମେ ଯେନ୍ତା ତାର୍ ମାନେ ମୂର୍ଖ ଆଚରଣ କରିଛ, ମୁଇଁ ତମକୁ ସେ ଅଭିଶାପ ଦଉଛେଁ ଯେ ଆଜିର୍ ଦିନୁ ତୁମେ ନପୁଂସକ ହେଇଯିବ। ଆଜ୍ଞା। ବଏଲେ ଯେତେବେଲେ ମନୁ ଋଷିକେ ଶାପ ଦେଲେ, ମନୁ ଋଷି ବଏଲେ, ମତେ ତ ଶାପ ଦେଲୁ, ମୁଇଁ ନପୁଂସକ ହେମି। କିନ୍ତୁ ନପୁଂସକ ହେଲା ମତେ ପ୍ରତିପାଳନ କିଏ କରବା? ମୋ ସ୍ତ୍ରୀ ହେବାକେ ତତେ ବାଧ୍ୟ ହେବାକୁ ପଡ଼ବା। ହେଁ? ସେଇ ନପୁଂସକ ହିସାବରେ ମତେ ତୁଇ ପ୍ରତିପାଳନ କରବ। ଆଜ୍ଞା। ସେଇ ନୀଲସେନୀ ବୃଷଭାନୁ ଘରେ ଜନ୍ମ ହେଲେ। ହଁ। ଆର୍ ରାଧା ସ୍ୱରୂପରେ ଆସିକରି ସେ ଯେନ୍ଟା ଚନ୍ଦ୍ରସେନା କହୁଛନ୍, ଇନ୍ଦୁସେନା ଘରନ ଯେନ୍ ଜନ୍ମ ହେଲା, ହଁ। ସେଇ ନପୁଂସକ ଚନ୍ଦ୍ରସେନାକେ ସ୍ତ୍ରୀ ପୁରୁଷ ରୂପରେ ରହିକରି ତାଙ୍କର ଜୀବନ ଯାପନ କଲେ ବୋଲି ମୋର ବିଶ୍ୱାସ ଏଟା। ଆଜ୍ଞା। ଅନେକ ଭାଇମାନେ ଅନେକ କଥା ଜାନିଥିବେ, ହଁ, କିନ୍ତୁ ଯାହା ପୁରାଣ ବର୍ଣ୍ଣିତ ହିସାବରେ, ଆଜ୍ଞା, ମୋର ଏଇଟା ଟିକେ ସତ ଲାଗେ। ଆଉ ଗୋଟେ କଥା ଆଜ୍ଞା, ଧୂତି। ହଁ। ଧୂତି ବିଷୟରେ କିଛି କହିବେ? ଧୂତି କିଏ? ଦେଖୁନ୍, ତୁଲା ବୀଣା ଗୀତାରେ ଆମର୍ ହିନ୍ଦୁର ପରମ୍ପରିତା ଯେନ୍ଟା ଇଷ୍ଟ ଲେଖକ ଜଗନ୍ନାଥ ଦାସ, ଆଜ୍ଞା। ତୁଲା ବୀଣାରେ ଲେଖିଛନ୍ ଯେ ଶ୍ରୀକୃଷ୍ଣ ପରମ, ହଁ। ଜୀବ ରାଧା, ଦୂତୀ କର୍ଣ୍ଣ। ହଁ। ମାନେ କର୍ଣ୍ଣରେ ଆମେ ଯାହା ଶୁନ୍ମା ଯାଇକରି ସେନ ଯେନ୍ତା କହିଦେସୁଁ, ସେ ସେନ୍ତା ଗୁଟେ ଲତ୍ରିକ୍ ଲଗାଲା ବେଲେ ରାଧାନୁ ପଦେ ବଏଲେ ଯାଇକରି କୃଷ୍ଣକେ ପଦେ ତ୍ରିଭୁବନର ବାର୍ତ୍ତା ସେ ଦୂତୀ ଜାନିଥିଲା। ତେଣୁ ଶ୍ରୀକୃଷ୍ଣ ତାହାକେ ଡାକୁଥିଲେ। ତ ଇ ଦୂତୀଟା ଯେତେବେଲେ ଅଯୋଧ୍ୟାରେ, ବୁଝିଲ? ରାମଚନ୍ଦ୍ର ଯେତେବେଲେ ଅଯୋଧ୍ୟାରେ ସୀତାକେ ଆନଲେ, ଯେ ମତେ ମୋର୍ ତିରି 12 ବରଷ ତ ରହେଲା ଅସୁର ଘରରେ ବନ୍ଦୀ ହେଇକରି, ଯେ ମତେ ଭଲ୍ ବୋଲୁଛନ୍ କି ଖରାପ୍ ବୋଲୁଛନ୍ କି କେନ ନି କେନ ମାଗିନା ଗୁଟେ ପଲେଇ ଯାଇଥିଲା। ଆର୍ ଫେର୍ ପରେ ରାମ ରଜା ଘରର୍ ଲୋକ୍, ତାର୍ ଦେହ ଲାଜ୍ ନି ସରମ୍ ନି, ସେ ମାଇଝିକେ ଗ୍ରହଣ କଲା ବୋଲିକରି କାଁ କାଣା କହୁଛନ୍ କାଁ? ତ ମୋର୍ ଦେହ ଦେଖା ସୁଖା ତ ବଡ଼ ଲୋକ୍, ମୁଇଁ କିଛି କି କହି ନି ପାରନ୍। ମୁଇଁ ଅନ୍ଧାରୀ ବିଜେ କରସି, ମାନେ ସେତେବେଲେ ରଜାମାନେ କିଏ କାଁ କାଣା ମୋର୍ କୁଲୁ କରୁଛନ୍ କାଁ ବଲନ୍ ଆରୁ ଘର୍ ଘର୍ ଯାଇକରି ତୁଲିଆ ତୁଲିଆ ଲୁକିକରି ମାନେ ତାକର୍ କଥାଟା ସଂଗ୍ରହ କର। ଠିକ୍ ଏହି ସମୟରେ ରାମଚନ୍ଦ୍ର ଯାଇକରି ତାକର୍ ବାର୍ତ୍ତା ସଂଗ୍ରହ କରବା କରୁଛନ୍, ଆର୍ ଗୁଟେ ସେ ସାହିରେ ଧୋବିଣୀ ସେଇକେ ପ୍ରବେଶ କଲେ। ହଁ। ସେ ଧୋବିଣୀଟା ଯାଇଛେ, ହଁ। ତାର୍ ସ୍ୱାମୀର ବିନା ନାଇଁ କହି ବୁଲିକରି ମୋର୍ ମା ଘର୍ ତ ଯାଇଛେ ବୁଲିକରି ସେ ବିଜଲି ପଲେଇ ଯାଇଛେ। ହଁ, ଯାଇଥିଲା, ହଁ। ସେନୁ ସ୍ନେହରେ 2 ଦିନ ରହିଗଲା। ହେଁ? ନି ରହେବା ମା ବୁଆ ଘରେ କେଁ? 2 ଦିନ ଯେତେବେଲେ ରହିଗଲା, 2 ଦିନ ଗଲା, ମୋର୍ ଝି କି ମୋର୍ ବହ ବୋଲିକରି ସେମାନେ ତାର୍ ମାନେ କପଡ଼ା କପଡ଼ି ଉପହାର ଦେଲେ, କୁନୁଆ କଲେ। ସବ୍ ଠିକ୍ ସେ ଦିନେ ସେ ଧୋବିଣୀଟା ଆସିଛେ। ଧୋବା ବୋଲଛେ, ଆରେ, ତୁଇ ଯେତେବେଲେ ତୋର୍ ମା ଘର୍ ଗଲୁ କି କେନ୍ କେନ୍ ଆଡ଼େ ପଲେଇଥିଲୁ ଯେ ମୁଇଁ ତୋର୍ ହର୍ତ୍ତା ଅଛେଁ, ହେଁ? ମତେ ପଦେ ବୁଝଲୁ ଆର୍ ତୁଇ ଗଲୁ? ହେଁ? ହଁ, ମୋର୍ ମା ଘର୍କେ ମୁଇଁ ଯିମି ଯେ ତତେ ବୁଝମି? ମୋର୍ ଭାଇ କାଁ ହେଲା? ସେ ବଲାଙ୍ଗୀରେ କି ତତା ଥିଲା ଯେ ଆସ୍ଲା ଯେ ମୋର୍ ବହେନ୍ କି ମୋର୍ କାଣା ବୋଲି ଆସିଛେ ବୋଲି ମତେ ଆଁଖେ ଦେଖବା ବେଲେ ଆର୍ ମୋର୍ ମା ଘର୍କେ ଗଲି ଯେ ମୁଇଁ ଦୁଇ ଚାରିଣୀ ହେନି। ଇ ଜଗତର୍ କର୍ତ୍ତା ପ୍ରଭୁ ରାମଚନ୍ଦ୍ର ଯାହାର୍ ନାଁ ଧରିଲେ ମୁକ୍ତି ହେଇଯାଇଛନ୍, ତାର୍ କନ୍ୟାକେ 12 ବରଷ ତକ୍ ରାବଣ ବୋଲି ଅସୁରକୁ ଯେ ଚୁରେଇ ନେଲା ଆର୍ ଅଶୋକା ବାଟିକିନା ନେଇକରି ରଖ୍ଲା। ସେଟାକେ ତ ରାମଚନ୍ଦ୍ର ଦିନେ, ହେଁ? ଦିନେ ତ ତାକେ ଅସତୀ ବୋଲିକରି ନି କହେବାର୍, ମୋର୍ ମା ଘର୍କେ ଗଲି ଯେ ମୁଇଁ ଅସତୀ ହେଇଗଲି। ପହେଲା ରାମଚନ୍ଦ୍ର ଠିକ୍ ଯାଇକରି ଅନ୍ଧାରେ ବିଜେଇକରି ଶୁନୁଛନ୍। ଏ ବୁଆ, ମତେ ଯେ ସମସ୍ତେ ଭଲ୍ ପାଉଛନ୍ ବୋଲଛେଁ, ଇ ବାବଦରେ ଏଛିନି ଏନ୍ତା ବର୍ଣ୍ଣନା ରହିଛେ। ନାଇଁ, ସୀତା ମୋର୍ କଲଙ୍କିନୀ ହେଇଗଲା। ବଏଲେ ଆର୍ ଯେତେବେଲେକେ ବାବୁ ଆସ୍ଲେ, ସେଇ ରାଗରେ ଆସ୍ଲେ ନ, ଟୁକି ଦାସୀ ମାନେ ସେବା କରିଛନ୍। ଏ ଟୁକି ଦାସୀ ମାନେ କାଁ କରିଛନ୍ ମା? ତମେ ଯେତେବେଲେ 12 ମାସ୍ ତମେ ରାବଣ ଘରେ ରହେଲ ଗୋ ମା ଅଶୋକା ବନେ, ରାବଣ କେନ୍ତା ଯେ କହ ତ? ନାଇଁ ଲୋ ଟୁକି ଦାସୀ ମାନେ, ମତେ ଅସୁର ଲୋକ୍, ଭୟଙ୍କର ଲୋକ୍ ହେ। ମତେ ଆଗାଡ଼ୁ ଦେଖବାର୍ ଲାଗି ଟିକେ ପସନ୍ଦ ନି ଲାଗେ, ଡର୍ ଲାଗେ। ଯେ ପଛଆଡ଼ୁ ଟିକେ ମୁଇଁ ଖାଲି ଯେତେବେଲେକେ ମତେ ଏନ୍ତା ସେନ୍ତା କାଁକାଣା ବୋଲି ବକେ, ଆର୍ ଯେତେବେଲେ ପଲେଇ ଯା ପଛଆଡ଼ୁ ଟିକେ ମୁଇଁ ଦେଖିଛେଁ। ଆଚ୍ଛା, ପଛଆଡ଼ୁ ଟିକେ ଦେଖିଛେଁ, କେନ୍ତା ଦିଶେ ଟିକେ ଦେଖ ତମେ। ଏତିକି ତ ଆଙ୍କି ଦେ। ବଏଲେ ଯେତେବେଲେକେ ସୀତା ଏନ୍ତା ଥିଲା ରାବଣ ବୋଲି ଚିତ୍ର ଆଙ୍କି ଦେଲେ ଆର୍ ତାକର୍ 5 ମାସ୍ ଗର୍ଭ ହଉଥାଏ। ନାରୀ ଜାତି ତ ଅଶକତ ହେ। ସେ ଏଥିରେ ଉପରେ ଶୋଇ ଦେଇଛନ୍। ଇ ବେଲକେ ରାମଚନ୍ଦ୍ର ଆସିକରି କପା ଯେତେ ଖୋଜଲା ବେଲେ ଆସିଗଲେ, ବେଲେ ଟୁକି ଦାସୀ ମାନେ ପଲେଇ ଗଲେ। ରାମ ଆସିକରି ଯେତେବେଲେ ଦେଖିଲେ ଉଠ ସୀତେ ବଏଲେ ବେଲକେ ରାବଣର ମୂଳ କଥା ଇଏ ସେ ଧୋବାର କଥାକେ ଇଏ କଲେ। ଠିକ୍ ଗୋଲମାଲ ଲାଗିଥିଲେ, ତାକେ ମୂର୍ଚ୍ଛି ନି ପାରବାର୍ ବୋଲି ତାର୍ ଚିତ୍ର ଆଙ୍କି ବାବୁ ଲକ୍ଷ୍ମଣ ତାକେ ନେଇଗଲେ। ତ ନେଇ ଯେତେବେଲେକେ ଦେଲେ ବାବୁ, ଲକ୍ଷ୍ମଣ ନେଇକରି ଜଙ୍ଗଲରେ ସୀତାକେ ନିର୍ବାସ ଯେତେବେଲେ କଲେ, ସେତେବେଲେ ରାମଚନ୍ଦ୍ର ଯେନ୍ ଅଭିଷେକ ହେଲେ, ସୀତା ନାଇଁ ଥିଲେ ଆର୍ କେନ୍ତା କରି ଅଭିଷେକ କରତେ? ସେଇ ଦୂତିକାର ପ୍ରଶ୍ନ ଯେନ୍ ପଚରାଲ, ହଁ। ସେଇ ସିନାର ସୂତା ହେଲେ କେତେ ଲୋକ ହେସନ୍, କେତେ ମଶା ଥିଲା ସୁନାର ସୂତା ତିଆର ହେଇଥିଲା ଯେ, ସେ କେତେ ଓଜନରେ ସେ ସୁନା ହେଇଥିଲା, ଇଟା ଯେନ୍ କୌଣସି ପଣ୍ଡିତ ବି କରୁଛେ, କେତେ ମଶା କେତେ ରତି ଦେଖେଇକରି ସେମାନଙ୍କୁ କରିକିରି ବନେଇଥିଲେ? ନାଇଁ, ନାଇଁ। ବନାବେ? ଅନୁମାନେ ଯେନ୍ତା ବି ବନଉ ସୁନାର ସୀତା ଯେ ବନେଇଥିଲେ। ହଁ। ମୁଇଁ ଏତ୍କି କହେବାର୍ କଥା ହେ। ହଁ। ସେଇ ରାମଙ୍କର ଯେତେବେଲେ ତ ସ୍ତ୍ରୀ ନି ଥିଲେ, ସହଧର୍ମିଣୀ ରାଜ ତାର ଅଭିଷେକରେ ବସି ନି ପାରନ୍। ସେନୁ କେନ୍ତା କର୍ମା ବୋଲି ବଶିଷ୍ଠ ଋଷିଙ୍କର ପରାମର୍ଶରେ ସୁନାର ସୀତା ଗଢ଼ ବଏଲେ, ଆର୍ ଯେନ୍ ଦୂତିକା ଯେନ୍ ଜନ୍ମ ହେଲା, ଦ୍ୱାପରରେ ଦୂତିକା ହେଇକରି, ଆଜ୍ଞା। ଏ ମାନେ ହିଞ୍ଜଲ ଗ୍ରାମରେ, ସେଇ ଦୂତୀ ସେ ସୁନାର ସୀତା ବୋଲିକରି ମତେ ହରିବଂଶ ପଦରୁ କିଛି ଦୃଶ୍ୟ। ଆଜ୍ଞା। ଦୂତୀ। ହଁ। ଦୂତୀ ଯେତେବେଲେ କୃଷ୍ଣ ସାଙ୍ଗେ ଭେଟ୍ ହେଇଛେ, ହଁ। ଡରରେ ଅଛେ। ହଁ। କାଁ ସମ୍ପର୍କ ଅଛେ? କୃଷ୍ଣ ଆର୍ ଦୂତୀ କାଁ, କେନ୍ ହିସାବେ ଇନ ଡରରେ ଅଛନ୍ ତାର ତ? ଦେଖ, ଏ ଶାସ୍ତ୍ର ଇଆଡ଼େ କହୁଛେ, "ଜାନମେ ମୁକତି ପସରା ସେ କିମ୍ପା କରେ ପରଦାରା।" ହେଁ? ଦୂତୀ କୃଷ୍ଣ ଆମେ ବୋଲୁଛୁଁ, ତାର୍ ମାନେ କୃଷ୍ଣ ଭଗବାନ ଆର୍ ଦୂତୀ ତାର୍ ଭକ୍ତ। ତାର୍ ମାନେ ଯେନ୍ତା ଅଷ୍ଟସଖୀ ବି ଅଛନ୍, ହଁ। ଇନ୍ଦ୍ରରେଖା, ଲତିକା, ଚନ୍ଦ୍ରରେଖା, ରାଧା, ଗୋପିକା, ମଲ୍ଲିକା, ସାରାରିକା, ଯେନ୍ ବି ଅଷ୍ଟସଖୀ ଅଛନ୍, ସେ ସଖୀ ଭିତରୁ ବି ଦୂତୀ ବି ଜଣେ ବୋଲୁଛୁଁ। ଆଜ୍ଞା। ତ ଇ ଜାଗାରେ କେତେ ଲୋକ୍ ପ୍ରମାଣ ଦେସନ୍ ଯେ ଯେତେବେଲେ ରାଧା ଶ୍ରୀକୃଷ୍ଣଙ୍କର ବଂଶୀ ଶୁନିକିରି ମୋହି ଦେଇଗଲେ, ସେତେବେଲେ ବୋଇଲେ ଯେ ମୋର୍ ଜୀବନ ଆର୍ ନି ରହେ, ମୋ କାମ ସର ମତେ ବାନ୍ଧିଦେଲା। ମୁଇଁ ଦୂତୀ ଯେତେବେଲେକେ ଆଇଲା, ସେତେବେଲେକେ ମୁଇଁ ତାର୍ ମାନେ ଦୂତୀକେ ନାସ୍ତି କଲି, ମୁଇଁ ଭଞ୍ଜା ବଂଶୀ କାଁ ବୋଇଲି, ଆରୁ ତାକେ ମୁଇଁ ମାରି ପିଟିକିରି ଫିରେଇ ଦେଲି। ଏଛିନି ଯେନ୍ ବଂଶୀଟା ମତେ କୁଞ୍ଜବନ ବଜେଇ ଦେଲା, ବଂଶୀ ତ ମତେ ଘାରି ଦେଲା ନିଶା। ବଏଲେ ଇ ବଂଶୀରେ ମୁଇଁ କେନ୍ତା କରି ବଞ୍ଚମି, ମୁଇଁ ଆର୍ ନେଇ ବଞ୍ଚେନ ବୋଲି ତାର୍ ନନନ୍ଦର୍ ଆଗେ ଯେତେବେଲେ କୁଟିଲାର୍ ଆଗେ ଦୁଃଖ କହେସି। ତମର୍ ସହଚରୀ ବେଲେ ବିଶ୍ୱାସ ବେଲେ କିଏ ଅଛେ? ଦୂତୀ ଅଛେ। ଦୂତୀ ନିକେ ଯୁଁ ବଲସନ୍। ତ ରାଧାର୍ ଯେତେବେଲେ ଯାଇକରି ଦୂତୀ ନିକେ ଯାଇକରି ଯେନ୍ତା ଇ ବିରହ ନାଲା ବିଷୟରେ ଜଣାସନ୍ ବଇଁଶୀର୍ ବାବଦରେ, ସେନୁ ଦୂତିକା ବଲସି ପରେ ମୁଇଁ ଏନ୍ତା ହେଇକରି ରଜାର ପୁଅ ନିକେ ଯିମି? ତମେ ଯେ ସୁନା ରୂପା ଆୟୁ ଅଲଙ୍କାର ସବ୍ ପିନ୍ଧିଛ, ଆର୍ ମୁଇଁ ଏନ୍ତା ହେଇକରି ଯିମି? ମୁଇଁ ନି ଯାଏ। ତୁଇ ଯେତ୍କି ଯେତ୍କି ରାଜକୁମାରୀ ଡ୍ରେସ୍ ପିନ୍ଧିଛୁ, ବୃନ୍ଦାବନର୍ ପାଜରାଣୀ ହେଇଛୁ, ମତେ ହେତ୍କି ଅଲଙ୍କାର ଯଦି ପିନ୍ଧେଇ ଦେବୁ ବେଲେ ମୁଇଁ କୃଷ୍ଣ ନିକେ ଯିମି, ନାଇଁ ହେଲେ ନି ଯାଏ ବଲସି। ସେତେବେଲେ ତ ତାର୍ ଜୀବନ ବିକଳ ହେଇଯାଉଛେ। ଆଜ୍ଞା। ଇଟା ବେଲେ କାଣା ବୋଲଛୁ, ମୋର୍ ଜୀବନ ମାଗଲେ ବି ଦେମି ବୋଲସି, ସବୁ ଦୂତିକାକେ ସେ ଅସ୍ତ୍ର ଅଲଙ୍କାର ଖଞ୍ଜି ଦେସି। ଆଜ୍ଞା। ହେଁ? ଖଞ୍ଜି ଦେଇ ପାରଲା ପରେ ଯେତେବେଲେ ଯା ଲୋ ମତେ କୃଷ୍ଣ କାଇଁ ଦଉ ବୋଲିକିରି ଯେତେବେଲେ ଯାଏସି, ଦୂତିକା ଯେତେବେଲେକେ ଯାଏସି ପରେ ସେ ଅଲଙ୍କାର ରାଧାର ଡ୍ରେସ୍ ସବୁ ପିନ୍ଧିକରି ଶ୍ରୀକୃଷ୍ଣ ପରେ ଇଟା ଦୂତିଆ ବୋଲି ନି ଜାନି ପାରନ୍। ଆଜ୍ଞା। ହେଁ? ଆର୍ ତାର୍ ସହିତ ଶାରୀରିକ ସମ୍ପର୍କ ରଖିକରି, ଯେନ୍ ଶାରୀରିକ ସମ୍ପର୍କ ରଖିଛନ୍, ଇଟା ଆମର୍ ଦୂତୀ ଇ ରାଧା ବୋଲି, ଯେ ସେଇ ଔରସ ରୂପରେ କୃଷ୍ଣ ଜନ୍ମ। ଇ ସ୍ଥଳରେ ଜଣା ପଡୁଛେ ଯେ କୃଷ୍ଣ ଶାରୀରିକ ସମ୍ବନ୍ଧ ରଖିଥିଲେ ବୋଲି କେତେକ ଲୋକମାନେ ବି ମତ ଦେଉଛନ୍। ଇଟା ସମ୍ପର୍କ ବାବୁ। ଯେତେବେଲେ ରାଧା କୃଷ୍ଣଙ୍କର ମିଲନ ହେଇଛେ, ସେ ସମୟରେ ଗୀତ ଗୁଟେ ଯଦି ଆପଣ ଶୁନେଇ ପାରତେ ବୋଇଲେ ଭଲ୍ ଲାଗତା, ମୁଇଁ ଭାବୁଛେଁ। ଯେନ୍ ବି ଗୀତଟେ ହଉ। ରାଧା କୃଷ୍ଣର ମିଲନ ବିଷୟରେ ବହୁତ କଥା ଅଛେ। ଦେଖ, ଚନ୍ଦ୍ରମଣି ଦାସ ଲେଖିଛନ୍ ଯେ ରାଧା ନିଜେ କହିଛନ୍ ଯେ ଯେତେବେଲେ ଦୂତୀ କହେସି, ନଥିବେ ଚନ୍ଦ୍ର ସୂର୍ଯ୍ୟମାନ, ହେଁ? ନଥିବେ ବାୟୁ ସମରୀଣ, ନଥିବ ଧରତୀ ଆକାଶ ଦିଗ କିଛି, ନବ ଲକ୍ଷ ତାରାଗଣ ବି କିଛି ନଥିବେ ଯଦି। ଆର୍ ସେ ସମୟାକେ ପିଲାକେ କହିଦେବ ଯେ ମନ୍ ନିକେ ଆଇବେ। ଆଜ୍ଞା। ସପ୍ତ ସାଗର ନ ଥିବା, ଜଲ ନ ଥିବା, ଅନଲ ନ ଥିବା, ଆଜ୍ଞା। ତାରାଗଣ ମାନେ ଉଦି ନ ଥିବେ। ଆଜ୍ଞା, ଆଜ୍ଞା। ଏତ୍କି ବେଲକେ ଯେନ୍ ଆଇବ ବୋଲିକରି ଯେନ୍ କହେସି, ହଁ। ତ ସେତେବେଲକେ ବାବୁ ଯେ ଜୀବ ପରମକେ ବୁଝଉଛେ। ଆଜ୍ଞା। ଯେତେବେଲକେ ଘଟରୁ ଜୀବ ପରମ ଯାଉଛେ, ହଁ, ଆଜ୍ଞା। ସପ୍ତ ଧାତୁ ଆମର କିଛି ଦିଶେ ନାଇଁ। ଆଜ୍ଞା। ତାରା ନକ୍ଷତ୍ର କିଛି ଦିଶେ ନାଇଁ। ଆଜ୍ଞା, ଆଜ୍ଞା। ତ ସେଇ ଯେନ୍ ଜୀବ ଘଟରେ ଯେନ୍ ଅଛନ୍, ଇଟା ଚନ୍ଦ୍ରମଣି ଦାସ ଲେଖିଲେ, ତା ମାନେ ପଦ୍ୟରେ ତମକୁ କହିଦଉଛେଁ। ଦେଢ଼ଶରୁ ଭାଇ ବହୁର ପୀରତି ପୂର୍ବ ଭାଗ୍ୟ ଥିଲେ ପାଇ। ଜ୍ଞାନୀ ଲୋକମାନେ ଜ୍ଞାନ ଜାଣନ୍ତି, ଅଜ୍ଞାନୀ ବୁଝିବେ କାହିଁ? ଦର୍ପଣ ଦେଖିଲେ ଆପଣାର ଛାଇ ଦିଶୁଥାଏ ଯେଉଁପରି, ସାକ୍ଷାତେ ଦେଖିବ ଘଟେ ଘଟେ ପୁରୀ ଶଙ୍ଖ ଚକ୍ର ରୂପ ଧାରୀ। ଦର୍ପଣକେ ଦେଖିଲେ ଯେନ୍ତା ନିଜର ଛାୟା ମୂର୍ତ୍ତି ଦିଶୁଥିସି, ଯେ ପ୍ରଭୁଙ୍କର ଭକ୍ତ ହେନ୍ତା ନିଜର ଘଟକେ ଯଦି ଦର୍ଶନ କରିଦେବା ବେଲେ ସେ ପ୍ରଭୁଙ୍କର ଲାଭ ପାଇବା ବଲସେ। ଆଜ୍ଞା। ସେଇ ରାଧା କୃଷ୍ଣ ଜୀବର ପରମ ଯେନ୍ ଭିତରେ ଭିତରେ ଯେନ୍ ଗୁଟେ ଘଟରେ ଥିସନ୍, ଆଜ୍ଞା, ଆଜ୍ଞା। ଯେନ୍ତା ସମ୍ବନ୍ଧ ବୁଲଛ, କିଏ କାହାର ସାଙ୍ଗେ କଥାବାର୍ତ୍ତା ନାଇଁ। ଯଦି ରାଧା କୃଷ୍ଣ ଜୀବ ପରମ ଦୁଇ ଜଣ ଯେନ୍ ଦିନ ଏକତ୍ର ହେଇଗଲେ, ଚାଲ ଏ ଘରୁ ହେଇଯିମା ବାହାର, ଜୀବ ପରମର ହେଲାନି ବିଚାର। ଆଜ୍ଞା। ଚାଲ ଇ ଘରର ଘଟ ଛାଡ଼ିଗଲା। ହଁ। ଆର୍ ଇ ଘଟେ ନାଇଁ ରହୁନ ବଲସନ୍। ଆର୍ ସେଇ ଜୀବ ପରମ ରୂପୀ ରାଧା କୃଷ୍ଣ ଯେତେବେଲେ ଇ ଘଟରେ ବାବୁ ଏକତ୍ର ହେଇଯାସନ୍, ସେତେବେଲେ ଜୀବ ଛାଡ଼ି ଯାଇକରି ଅନ୍ୟ ଘଟରେ ବିଶ୍ରାମ କରସି। ଇଟା ତାର୍ ମାନେ ମୂଳ ତତ୍ତ୍ୱ, ଆମେ ରାଧା କୃଷ୍ଣ ପ୍ରେମ ତାର୍ ମାନେ। ଆଜ୍ଞା। ଡଣର୍ ଗୀତ୍ ଗୁଟେ, ଯେତେ ଡଣ ଅଛେ, କିଛି ଛୋଟ୍ ପଦେ ହେଲେ ବି ଆପଣ ଶୁନାବେ ବୋଲି ଆଶା କରୁଛେଁ। ଯେତେବେଲେ ଭଗବାନ ଶ୍ରୀକୃଷ୍ଣ ଦୂତୀକେ ପଠାସନ୍, ଆଜ୍ଞା। ନାସ୍ତି ବଚନ ହେସି, ତାରପରେ ନିଜେ ଯାଏସନ୍, ଉଠାସନ୍, ମାଇଁ ଗୋ, ମୁଇଁ ନିଜେ ବୈକୁଣ୍ଠ ବିହାରୀ, ମୁଇଁ ନନ୍ଦ ସୁତ ଆସିଛେଁ, ଆର୍ ଏତେ ଗୁଲଗୁଲା ହଉଛେଁ ଗୋ ମାଇଁ, ଆର୍ ତମର୍ ଦ୍ୱାରେ ମୁଇଁ ମାଇଁ ମାଇଁ ବୋଲିଛେଁ, ତମେ ମତେ କାହିଁ ନାଇଁ ଶୁନବା? ମତେ ଆଲିଙ୍ଗନ କରି କୁଲେ ନିଅ ବୋଲିକିରି କହେସି ବେଲକେ ରାଧା ସେନେ ବଲସନ୍, ମୋର୍ ଭଞ୍ଜାକେ ତ 2.5 ବରଷ ହଉଛେ, ବାଲ୍ୟ ଛୁଆ, ଏତେ ଜଙ୍ଗଲ ଅଛେ, ପାହାଡ଼ ଅଛେ, ପର୍ବତ ଅଛେ, ଆର୍ ତାକର୍ ମା ହେନେ କାହିଁ ଛାଡ଼ିଦେବେ? ଆଜ୍ଞା। ତମେ ଇଟା ସବୁ ମିଛ କହୁଛ ବଲସନ୍। ତମେ ନନ୍ଦର ପୁଅ ନି ସେ, ଆରୁ ତମେ ତାର୍ ମାନେ ଇଟା ମିଛ କଥା ମତେ କହୁଛ ବଲସନ୍। ଇଟା ବହୁତ ଦିନୁ ଟିକେ ଟିକେ ଆମେ ଦୁଇ ତିନିଟା ପ୍ରୋଗ୍ରାମ କରିଥିଲୁ ବଲ ତ। ଆଜ୍ଞା। କିନ୍ତୁ ଲୋକକାର ମତରେ ସବୁ ଗୀତ ପଦେ ପଦେ ଗାଏସୁଁ। ହଁ, ଆଜ୍ଞା। ତ ସେତେବେଲେ ଯେତେବେଲେ ଶ୍ରୀକୃଷ୍ଣ ଯାଏସନ୍, ହେଁ? ସେତେବେଲେ ତାର୍ ମାନେ ଗୁଟେ ଗୀତ କହି ଯାଉଛନ୍ତି। ଦୂତିକା ମୁଖରୁ ଶୁଣି ଅଚ୍ୟୁତ, ମଦନ ଜାଲାରେ ତନୁଆ ରତ। ପଲଙ୍କ ତେଜି ଉଠି ଭଗବାନ, ଚନ୍ଦ୍ରସେନା ଘରେ କଲେ ଗମନ ଗୋ ରାଧା ସଦନ ମନ୍ଦିରେ। ଦୁଆରେ ପ୍ରବେଶ ହୋଇ ହୃଷୀକେଶ ନାରାୟଣ, ହରି ଡାକନ୍ତି ଉଠ ସତ୍ୱରେ ନାରାୟଣ ହେ। ପ୍ରାଣେଶ୍ୱରୀ ମାଇ ରାଧିକେ ବନରେ ବେଗ ବେଗ ହୋଇ ଉଠ ଗୋ। ଇଟା କହିକିରି ବାବୁ ଆମେ ଉଠଉଥିଲୁ। ଆଜ୍ଞା। ଆଜ୍ଞା, ଶଙ୍କର ମନେ ଗୁଟେ ପ୍ରଶ୍ନଟେ ଉଠ୍ସି। ହଁ। କୃଷ୍ଣ ରାଧା କେନ୍ତା ପ୍ରେମ କଲେ? ହଁ। ଯଦି ମାଇଁ ବୋଲୁଛନ୍, ହଁ। ଯୁବା ସମାଜରେ ବି ଗୁଟେ ପ୍ରଶ୍ନଟେ, ହଁ। ଯେତେ ପିଲାମାନେ ଅଛନ୍, ହଁ। କି ପ୍ରକୃତରେ କେନ୍ ପ୍ରକାର ସେ ପ୍ରେମ କରୁଥିଲେ, ହଁ। ଆର୍ ମାଇଁ କେନ୍ତା ହିସାବେ କହୁଥିଲେ? ହଁ। ଯଦି ବି ମାଇଁ କହିଲେ, କେନ୍ତା ହିସାବେ ସେ ପ୍ରେମ କଲେ? ସେ ବିଷୟରେ କିଛି। ପ୍ରେମ ବାବଦରେ ତ ରାଧାକୃଷ୍ଣ ପ୍ରେମର ଯେନ୍ଟା ଯେ ତମକୁ ଶାରୀରିକ ସମ୍ବନ୍ଧ ମୁଇଁ ଜୀବ ପରମର ହିସାବରେ ଇ ଶରୀର ଭିତରେ ବି ବୁଝେଇଛେଁ। ତଥାପି ରାଧାକୃଷ୍ଣ ପ୍ରେମଟା ଯେନ୍ ଅତୁଟ ପ୍ରେମ ଅଛେ, ସୀତାକୁ ଯେତେବେଲେ ଦୁଇଥର ରାମ ନିର୍ଯାତନା ଦେସନ୍, ଆଜ୍ଞା। ତୁଇ ଅସତୀ ଆଏ, କଲଙ୍କିନୀ ଆଏ, ହଁ। ତୋତେ ଅଯୋଧ୍ୟାରେ ଯୋଗ୍ୟ ନେଇ, ତୁଇ ଅଗ୍ନି ପରୀକ୍ଷା ଦେ ବୋଲିକି ଯେତେବେଲେ ଦ୍ୱିତୀୟ ଥର ଦେସନ୍, ସେନୁ ସୀତା ବିରସ ହେଇଯାଏସନ୍। ମା ବସୁମତୀ, ମତେ ତୋର୍ କୁଲରେ ସ୍ଥାନ ଦେ, ମୁଇଁ ବାରମ୍ବାର ନିର୍ଯାତନା ସହି ନାଇଁ ପାରେନା, ମତେ କୁଲେ ଛିନିକରି ଧର୍ ମା ବୋଲି ଯେତେବେଲେ ପାତାଲପୁରକେ ପଲେଇ ଯାଏସନ୍, ସେତେବେଲେ ରାମଚନ୍ଦ୍ର ନିଜେ ଯାଇକରି, ସୀତେ ମତେ ଛାଡ଼ିକରି ଯାଉଛ, ତୁମର୍ ବିନୁ ମୁଇଁ କାହିଁ ରହି ନାଇଁ ପାରେ ବୋଲିକରି ପନତ୍ କାନି ଯେତେ ଧରି ପକାସନ୍। ଯେ ପ୍ରଭୁ, ତୁମେ ତ ମତେ ନାନାଦି ନିର୍ଯାତନା, ତାଡ଼ନା, ମାଡ଼ନା ଦେଲ, ଆର୍ ଇ ଜନ୍ମରେ ତୁମର ଆମର ଭିତରେ କିଛି ପ୍ରକାର ଭେଦ ନାଇନ କି ତିରି ପୁରୁଷର ସମ୍ବନ୍ଧ ନାଇଁ। ହାଁ? ମୁଇଁ ବସୁମାତା ମତେ ଫାଟି ଗଲାନ, ଆକୁଲିକରି ମତେ ଡାକ୍ ଦେଲାନ, ମୁଇଁ ଯାଉଛେନ। ତ ମୁଇଁ କେନ୍ତା କରି ତୁମର ବିନା ରହେମି ଗୋ ସୀତେ? କିଛି ଦିନ ଧୈର୍ଯ୍ୟ ଧର। ଯେ ତୁମେ ଯାଇକରି ନନ୍ଦ ଯଶୋଦାର ପାଲିତ ପୁଅ ହେଇକରି ଶ୍ରୀକୃଷ୍ଣ ରୂପେ ଥିବ, ଆର୍ ମୁଇଁ ଯାଇକରି ଭୀଷ୍ମକର ରାଜା, ହେଁ? ତାର୍ ଘରେ ରୁକ୍ମିଣୀରେ ଜନମ୍ ହେମି। ଯେନ୍ତା କି ଆଜି ରାଧାକେ ସୀତା ବୋଲିକରି ଲୋକେ କେତେ ଲୋକ ଆଖ୍ୟା ଦଉଛନ୍, ସେ ସୀତା ଭୀଷ୍ମ ରାଜାଙ୍କର ଆସିକରି ରୁକ୍ମିଣୀ ହିସାବରେ ଜନ୍ମ ଗ୍ରହଣ କଲେ। ଯେନ୍ତା ରୁକ୍ମିଣୀକେ ଯେନ୍ତା ସ୍ୱୟଂବର କରିଥିଲା ତାର୍ ବାପା ଶିଶୁପାଳ, ଇ ତାର୍ ବାପା ଭୀଷ୍ମ। ଆର୍ ପ୍ରତ୍ୟେକ ଲୋକମାନଙ୍କୁ ଯେତେବେଳେ ନିମନ୍ତ୍ରଣ କରିକରି ଆସିଥିଲା, ସେ ତ ପୂର୍ବରୁ ସେ ତ ମାନସିକ ଥିଲା, ତାଙ୍କର ତିରି ପୁରୁଷ ହିସାବରେ ଥିଲା, ଯୁଗ ଯୁଗ ସାତ ଜନ୍ମର ପ୍ରେମ ହେ। ତ ସେତେବେଲେ ଶ୍ରୀକୃଷ୍ଣ ଭଗବାନ ନିଜେ ରୁକ୍ମିଣୀକେ ଅପହରଣ କରି ନେଇଥିଲେ। ସେ ଆମର୍ ବାଇବାର୍ ଲାଗି ପ୍ରକୃତିରେ ଦେଖବାର୍ ଲାଗି ଗଲେ ସେ ତାଙ୍କର୍ ମାଇଁ ନି ସେ। ସେଇ ଯେନ୍ ଜୀବ ଆତ୍ମା ହେ, ଯେ ପାର୍ବତୀ ଦିନେ ପଚରାଲେ, ପ୍ରଭୁ, ଯେ ଜାଇ ଫୁଲ ବଲସନ୍ ଆର୍ କାହାକେ କହେସନ୍? ଶିବ ବୋଇଲେ ଜୀବକୁ ଯେ ଜାଇ ଫୁଲ, ସଙ୍ଗତରେ କରେ ତିଲ, ମୂର୍ଖ ଏ ବୁଝନ୍ତି, ଜ୍ଞାନୀ ଏ ବୁଝନ୍ତି, ମୂର୍ଖ ନ ବୁଝନ୍ତି, ଜାଇ ଫୁଲରେ ପିଣ୍ଡ ବ୍ରହ୍ମାଣ୍ଡ ବିଚାର। ଶୁଣ ଦେବୀ ଶାକମ୍ଭରୀ, ତୁମେ ଆମେ ଯେଉଁ ପରି, ଜୀବକୁ ଯେ ଜାଇ ଫୁଲ, ସଙ୍ଗତରେ କର ତୁଲ। ଜୀବ ଆର୍ ପରମର ଭିତରେ ଯେନ୍ତା ଭିନ୍ ଭାନ୍ ନେଇନ, ସେଇ ଭଳିଆ ଶ୍ରୀକୃଷ୍ଣଙ୍କର ରାଧାର କୌଣସି ପ୍ରକାର କିଛି ନେଇନ। ସେମାନେ ଜନ୍ମ ଜନ୍ମର ସାଥୀ ଆନ୍ ବାବୁ। ଖାଲି ତ୍ରେତୟା ଯୁଗର ସାଥୀ। ବର୍ତ୍ତମାନ କଲି ଯୁଗେ ବି ସେ ବୃନ୍ଦାବତୀ ରୂପରେ ଯେନ୍ ରହିଲେ, ସେଟା ଶ୍ରୀକୃଷ୍ଣ ସଦାବେଳେ ତାଙ୍କୁ ଗଲାର ହାର କରି ଧାରଣ କଲେ, ତାକୁ ଓହ୍ଲେଇ ନେଲେ। ହଉ ଆଜ୍ଞା, ଆଜି ଇ ଭିଡ଼ିଓ ମାଧ୍ୟମରେ ବହୁତ କିଛି ଲୋକ୍ ଜାଣିପାରବେ ଆର୍ ମୁଇଁ ବହୁତ କିଛି ଜାଣିପାରଲି। ଆପଣଙ୍କୁ ଯେତେ ଧନ୍ୟବାଦ ଦେଲେ ବି କମ୍ ହେଇଯିବା। ଫେର୍ ଥରେ ଆପଣଙ୍କୁ ଜୁହାର କରିକରି ବିଦାୟ ନଉଛେଁ। ଜୟ ମା ସମଲେଇ, ଜୟ କୋଶଲ।